ସୋନପୁର ତ ଆମର ଜର୍ଣ୍ଣିଟା ବହୁତ ଶାନଦାର ଚାଲିଛେ, ବହୁତ ବଢ଼ିଆ ହିସାବେ ଆମେ ଆସୁଛୁଁ। ବର୍ତ୍ତମାନ ଆମେ ଭବାନୀପାଟଣା ରାୟପୁର NHରେ ରହିଛୁଁ। Hello guys, welcome back to our another new vlog. ସମସ୍ତଙ୍କୁ ସ୍ୱାଗତ କରମି ମୋର୍ ଆଜି ଗୁଟେ ନୂଆ ଭ୍ଲଗ୍‌ରେ। ପହଲା ତ ସବକୁ ମୋର୍ ଜୁହାର, ବହୁତ ସାରା ସ୍ୱାଗତ କରମି ମୋର୍ ଚ୍ୟାନେଲ୍ ଅମନ ପୁଟେଲ ଭ୍ଲଗ୍‌ରେ। ଓଡ଼ିଶାର ତ ନାଇଁ, ପଶ୍ଚିମ ଓଡ଼ିଶାର ଯେନ୍ଟା ଆମର୍ ନୂଆପଡ଼ା ଜିଲ୍ଲାରେ ରହିଛେ ଆମର୍, ଆପଣମାନେ ଜାଣିଥିବେ ତିଖାଲି ଡ୍ୟାମ୍, ତିଖାଲି ଡ୍ୟାମ୍ କି ଇନ୍ଦିରା ଡ୍ୟାମ୍ ବି କହେସନ୍। ଆଉ ବର୍ତ୍ତମାନ ରହିଛେ ଇନ୍ଦିରା ଡ୍ୟାମ୍ ଠାନେ। ଦେଖୁନ୍, ବର୍ତ୍ତମାନ ତାର ବୋର୍ଡ ରହିଛେ, ଇନ୍ଦିରା ଡ୍ୟାମ୍ ଠାନେ ଆମେ ପହଞ୍ଚି ସାରଲୁନ। ଦେଖୁନ୍, ଇଆଡ଼େ ରହିଛେ ଡ୍ୟାମ୍ ରାସ୍ତା ରହିଛେ, ଆଉ ଇଆଡ଼କେ ରହିଛେ ଯେନ୍ଟା ଆମର୍ ପିକନିକ୍ କରବାର୍ ଲାଗି ଆପଣମାନେ ଇନେ ପିକନିକ୍ ସ୍ପଟ୍ ଜାଗା ମାନେ ପାଇପାରବେ ଆପଣମାନେ। ଆଉ ଦେଖୁନ୍, ଇନୁ ଯିମା ଏଛେନ୍ ଉପରେ ଆମେ ଏକ୍ସପ୍ଲୋର କର୍ମା ଆଜି ଇନ୍ଦିରା ଡ୍ୟାମ୍ ଆଉ ଆମର୍ ତିଖାଲି ଡ୍ୟାମ୍‌ଟା, ଯେନ୍ଟା ବହୁତ ସୁନ୍ଦର ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରା ରହିଛେ ଆମର୍ ତିଖାଲି ଡ୍ୟାମ୍‌ଟା। ଆଉ ଉପରକେ ଯାଇକରି ଆପଣମାନଙ୍କୁ ସେନର୍ ଭ୍ୟୁ ଦେଖାମୁ। ଆଉ ଇଆଡ଼େ ରହିଛନ୍ ନିଖିଲ, ମୋର୍ ସାଙ୍ଗେ ସାଥ ଦଉଛନ୍ ସବୁବେଲେ। ଆଉ ଗୁଟେ ସାଇଡ଼େ ରହିଛନ୍, ଗୁଟେ ଭଞ୍ଜାଟେ ରହିଛନ୍। ଯିମା ଉପରକେ, କଭର କର୍ମା ଆଜି। ଆଉ ଟିକେ ଟିକେ ଅନ୍ଧାର ହେଇ ବସଲାନ, କାଏଁ କି ପାଗଟା ହେନ୍ତା ତ। ଦେଖୁନ୍, ଲୋକମାନେ ରହିଛନ୍ ଇଆଡ଼େ ସବୁ, ଟୁରିଷ୍ଟ ମାନେ ଆସିଛନ୍ ସବୁ। ବହୁତ ସାରା ଲୋକ ଆସିଛନ୍, ବହୁତ ବହୁତ ଦୂର ଦୂରାନ୍ତରୁ ସମସ୍ତେ ଆସିଛନ୍। ଆମେ ବି ଯେନ୍ତା ବାଇକ୍‌ରେ ଆସିଛନ୍ ଟ୍ରାଭେଲ୍ କରିକରି ସୋନପୁରରୁ ଯେନ୍ତା। ଆଉ ଯିମା ଉପରକେ ଯିମା, କଭର କର୍ମା ଆଜି। ଉପରକେ ଚଢ଼ମା। ଆଉ ସାଇଡ଼୍‌ରେ ବି ଦେଖୁନ୍, ଛୋଟ ଛୁଆମାନଙ୍କର ଲାଗି ସବୁ କିଛି ଘିନବାର୍ ଜିନିଷ୍ ସବୁ ରହିଛେ। ଛୋଟ ଛୋଟ ଛୁଆମାନେ, ବଡ଼ ବଡ଼ ମାନେ ସବୁ ଆସୁଛନ୍ ଉପରକେ। ତ ଚାଲୁନ୍ ଯିମା, ଷ୍ଟାର୍ଟ କର୍ମା ଉପରୁ ଆମର ଆଜି ତିଖାଲି ଡ୍ୟାମ୍‌ର ଭ୍ଲଗ୍‌କେ। ଫାଷ୍ଟ ଇଆଡ଼ୁ ଗେଟ୍‌ରୁ ଏଣ୍ଟ୍ରି କର୍ମା। ତ ଦେଖିପାରୁଥିବେ, ଆମେ ଅଲରେଡ଼ି ଉପରକେ ପଲେଇ ଆସିଲୁନ ଡ୍ୟାମ୍ ସାଇଡ଼୍ ଆଡ଼କେ। ତ ସାଇଡ଼୍ ସାଇଡ଼୍‌କେ ଦେଖୁନ୍, ବହୁତ ସୁନ୍ଦର ପରିବେଶ, ବହୁତ ସୁନ୍ଦର ଲାଗୁଛେ ପୁରା। ସାଇଡ଼୍‌କେ ଦେଖୁନ୍, କାନ୍ଥମାନକୁ ନୂଆ ନୂଆ ଚିତ୍ର ବି ଆଙ୍କୁଛନ୍ ଆଉ ବହୁତ ବଢ଼ିଆ ଲାଗୁଛେ। ଆଉ ପାନିର କଥା କହିଲେ ତ ନାଇଁ ସରେ, ବହୁତ ଏରିଆରୁ ପାନି ରହିଛେ ପୁରା, ଆଖି ହିଁ ନାଇଁ ଅଠବାର ପାନିରୁ। ଯାଇ ଦେଖିବେ ପାନି ହିଁ ପାନି ରହିଛେ, ବହୁତ ସୁନ୍ଦର ଲାଗୁଛେ। ଓଡ଼ିଶା ସରକାର ବହୁତ ବଢ଼ିଆ ପଦକ୍ଷେପଟି ନେଇଛନ୍। ଆଉ ଏଇ ଜାଗାରେ ଇକୋ ରିଟ୍ରିଟ୍ ବି ସୁବିଧା ରହିଛେ, ଆପଣମାନେ ଯେବେ ଆସିବେ ଇକୋ ରିଟ୍ରିଟ୍ ବି ମଜା ନେଇପାରବେ। ଆଉ ବହୁତ ବଢ଼ିଆ ଟୁରିଜମ୍ ପ୍ଲେସ୍ ବନେଇଛନ୍ ସରକାର। ଆପଣମାନେ ନିଶ୍ଚିତରେ ତିଖାଲି ଡ୍ୟାମ୍‌କେ ଆସୁନ୍। ଯେହେତୁ ଇଆଡ଼ୁ ଗେଟ୍ ବନ୍ଦ ଅଛେ, ନିଷିଦ୍ଧାଞ୍ଚଳ ଅଛେ, ଭିତରକେ ଯିବାର୍ ଲାଗି ମନା ଅଛେ, କାଏଁ କି ଗେଟ୍ ଏରିଆ ତ ସେଥିର୍ ଲାଗି। କାଫି ବଢ଼ିଆ ଅଛେ ତିଖାଲି ଡ୍ୟାମ୍, ବହୁତ ପର୍ଯ୍ୟଟକ ବି ଆସୁଛନ୍। ଆଉ ସୁନ୍ଦର ସୌନ୍ଦର୍ଯ୍ୟ ପ୍ରାକୃତିକ ଭରା ରହିଛେ, ସାଇଡ଼୍‌କେ ପାହାଡ଼ ରହିଛେ ଦେଖୁନ୍, ସାଇଡ଼୍‌କେ ଯେନ୍ଟା ଆମର୍ ମିନାର ଭଲିଆ ଗୁଟେ ରହିଛେ, ଲେକିନ୍ ମିନାର ଏଛେନ୍ ନାଇଁ ଚଲବାର୍ ଭଲିଆ ଲାଗୁଛେ। ସାଇଡ଼୍‌କେ ରହିଛେ ମିନାର ଦେଖୁନ୍, ଉପରକେ ରହିଛେ ପାହାଡ଼ ଉପରେ। ତିଖାଲି ଡ୍ୟାମ୍‌ର ସାଇଡ଼୍ ଭ୍ୟୁ ଆପଣଙ୍କୁ ଦେଖେଇଦେମି ଏଛେନ୍। ଏନ୍ତା କିଛି ରହିଛେ ଦେଖୁନ୍ ଡ୍ୟାମ୍‌ର। ନଅଟା ଗେଟ୍ ରହିଛେ ଟୋଟାଲ୍ ତିଖାଲି ଡ୍ୟାମ୍। ପୁରା ସାମନାରେ ଯେନ୍ତା ତାର୍ ଡ୍ୟାମ୍ ରହିଛେ, ଦେଖୁନ୍ ପୁରା ଗେଟ୍ ରହିଛେ, ଗେଟ୍ ସାମନାରେ ହିଁ ଆମେ ରହିଛୁଁ ବର୍ତ୍ତମାନ ଏଛେନ୍। ଆଉ ଏଛେନ୍ ଇ ଜାଗାରେ ଆମେ ଗାଧା ପାଧା କରମୁ, ଗାଧା ପାଧା କରିକି ଆମର ଯେନ୍ଥି ଲାଗି ଆସିଛୁଁ ଆମେ ପିକନିକ୍, ଯେନ୍ଟା ପିକନିକ୍ ଲାଗି ବି ଆସିଛୁଁ, ଆଉ ଖାସ୍ କରି ତିଖାଲି ଡ୍ୟାମ୍‌ର ଏକ୍ସପ୍ଲୋର ଭିଡ଼ିଓ କରବାର୍ ଲାଗି ଆସିଛୁଁ। ଆଉ ଏଛେନ୍ ତ ଗାଧା ପାଧା ଟିକେ କର୍ମା, ଯେହେତୁ ସୋନପୁର ପୁରା ଆସିଛୁଁ, ନାଇଁ ଗାଧି ବି ଅଗଧୁଆ ଆସିଛୁଁ ବୋଇଲେ ଚଲେନ। ଖାସ୍ କରି ଅଗଧୁଆ ବେଲେ ଇନେ ଗାଧବାର୍ ଲାଗି ହିଁ ଆସିଛୁଁ, କାହେଲେ କି ଥଣ୍ଡା ମୌସମ ବି ଟିକେ ଅଛେ, ତ ସେଥିର୍ଲାଗି ଗାଧଲେ ବି ଟିକେ ଭଲ୍ ନାଇଁ ହୁଏ ବୋଲିକି ଇନେ ଡାଇରେକ୍ଟ ଗାଧବାର୍ ଲାଗି ପ୍ଲାନ୍ କଲୁ। ତ ଦେଖୁନ୍, ଇଆଡ଼େ ରହିଛନ୍ ଆମର୍ ଯେନ୍ ମାନେ ଆସିଥିଲେ ଭୋଜି କରବାର୍ ଲାଗି, ପିକନିକ୍ କରି ଆସିଥିଲେ, ଆମର୍ ନିଖିଲ ରହିଛନ୍, ନିଖିଲର ସାଙ୍ଗମାନେ ଆସିଥିଲେ ସବୁ, ନିଖିଲ ତାଙ୍କର ଫ୍ୟାମିଲି ଆସିଥିଲେ। ତ ସେମାନେ ବି ଗାଧୁଛନ୍, ସାଙ୍ଗମାନେ, ପିଲାମାନେ, ଭାଇମାନେ ସମସ୍ତେ। ତ ଇନୁ ଗାଧମା, ସାମନାରେ ବି ଡ୍ୟାମ୍‌ର ଆଗେ ଗୁଟେ ଗାଧମା ଗୁଟେ ଅଲଗା ମଜା ଲାଗ୍ସି। ତ ଇନୁ ଗାଧମା ଚାଲୁନ୍, ଆଉ ଗାଧମା ଟିକେ ଟିକେ ଭିଡ଼ିଓ ମାନେ ଆପଣଙ୍କୁ, ସର୍ଟ ଭିଡ଼ିଓ ମାନେ ଆପଣଙ୍କୁ ମୁଇଁ ଇ ଭିଡ଼ିଓରେ ଦେଖାମି। ଚାଲୁନ୍ ଯିମା ଏଛେନ୍, ଥଣ୍ଡା ଥଣ୍ଡା ପାନିର ମଜା ନେମା ଆଉ ଗାଧମା ଟିକେ। ବହୁତ ଖତରା ଅଛେ ପାନି ପୁରା, ଦେଖୁନ୍। ପୁରା ଛୋଟ ଛୋଟ ମାନେ ଏଇଟା ଗୋଲ ଗୋଲ ମାନେ ରଖା ହେଇଛେ। ଆଉ ଇଆଡ଼େ ଦେଖୁନ୍, ଫାଷ୍ଟ ଆପଣ ଅଛନ୍, ଆପଣ ଦେଖିଥିବେ ଆମର ପାତାଳୀ ଶ୍ରୀକ୍ଷେତ୍ର ବ୍ଲଗ୍ରେ ଦେଖିଥିବେ ଆମର ଦାସେକେ। ଆଉ ଇଆଡ଼େ ରହିଛନ୍ ଆଉ ଗୁଟେ ନୂଆ ଭଞ୍ଜାଟେ ଏଇଟା। ଆଉ ଭଞ୍ଜା କେନର୍ ତମେ କହିଦିଅ। ମୁଇଁ ମୁରିବାହାଲର। ହଁ, ମୁରିବାହାଲର ଭଞ୍ଜା। ତ କେନ୍ତା ପାନି କେନ୍ତା ଲାଗୁଛେ? ବହୁତ, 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 ବହୁତ ଥଣ୍ଡା ଲାଗୁଛେ। ବହୁତ, ବହୁତ ଥଣ୍ଡା ପୁରା। ପୁରା ବହୁତ। ବାପରେ, ଗାଧି ହେବା କି ନି? ପୁରା ଥଣ୍ଡା ଲାଗୁଛେ, ହେଲା। ହଁ, ଯେହେତୁ ଥଣ୍ଡା ଲାଗ୍ବା ନା ଏକା, ଡ୍ୟାମ୍ ଯେହେତୁ ଡ୍ୟାମ୍ ପାନି ଏଇଟା ଟିକେ ଥଣ୍ଡା ମୌସମ ବି ରହିଛେ। ହଁ, ଗେଟ୍ ବନ୍ଦ ବି ଅଛେ ଦେଖୁନ୍। ରେଖାଲି ଡ୍ୟାମ୍ କେତେଟା ଗେଟ୍ ରହିଛେ ଦେଖୁନ୍। 1, 2, 3, 4, 5, 6, 7, 8, 9ଟା, 9ଟା ଗେଟ୍ ରହିଛେ ତିଖାଲି ଡ୍ୟାମ୍ର। ନୂଆପଡ଼ା ଡିଷ୍ଟ୍ରିକ୍ଟରେ ରହିଛେ ଆମର ତିଖାଲି ଡ୍ୟାମ୍, ଖରିଆର ଅନ୍ତର୍ଗତରେ ରହିଛେ ତିଖାଲି ଡ୍ୟାମ୍। ଆପଣମାନେ ନିଶ୍ଚିତ ଥରେ ଆସୁନ୍ ତିଖାଲି ଡ୍ୟାମ୍କେ, ବହୁତ ବଢ଼ିଆ ଲାଗୁଛେ, ବହୁତ ତାର ପ୍ରାକୃତିକ ସୌନ୍ଦର୍ଯ୍ୟ ରହିଛେ ପୁରା। ସାଇଡ଼୍ରେ ଦେଖୁନ୍, ପୁରା ଗୁଟେ ମିନାର ବି ରହିଛେ, ମିନାର ରହିଛେ। ଆଉ ସାଇଡ଼୍ରେ କାଣା ଗୁଟେ ଗେଷ୍ଟ ହାଉସ୍ ଭଳିଆ ଗୁଟେ କାଣା ରହିଛେ, ଗଭର୍ନମେଣ୍ଟର କିଛି ଗୁଟେ ତାର ରହିଛେ ଲେଖାନ୍ ଲାଗୁଛେ। ସେନ୍କେ ଯାଇକି ବି ଆପଣଙ୍କୁ ମୁଁ ଦେଖେଇଦେମି। Wow, chill, chill. ପୁରା ଖତରନାକ ଏକ୍ସପିରିଏନ୍ସ ହେ। ହଁ। ଆକ୍ଚୁଆଲି କହେମି ବେଲେ ଯେନ୍ଟା କି ବହୁତ ଶୀତ ଅଛେ, ଯେନ୍ଟା କି ଆମର ତିଖାଲି ଡ୍ୟାମ୍ର ପାଏନ୍। ଆଉ ଆକ୍ଚୁଆଲି କହେମି ବେଲେ ବହୁତ ବଢ଼ିଆ ବି ଲାଗୁଛେ। ଯଦି ଆସବ ବେଲେ ଇନା ସିଓର ଗାଧୁନ୍, ଯଦି ଆମର ଜାନୁଆରୀ ଭିତରେ ଆଉଛନ୍ ତ ବହୁତ ମଜା ଲାଗ୍ବା। କେନ୍ତା ଲାଗୁଛେ? ଥଣ୍ଡା, ଥଣ୍ଡା ନାଇଁ କହନି ଯେନ୍ ଥଣ୍ଡା ଲାଗୁଛେ। ପାନି ତ ମୌସମ ତ ଯାହା ଥଣ୍ଡା ଅଛେ, ଇଆଡ଼େ ପାନି ଯେନ୍ ଥଣ୍ଡା ପୁରା ଦେହ ଶୀତେଇ ଯାଉଛେ। ତ ଆପଣମାନେ ଆସୁନ୍, ପୁରା ଏଇ ଟାଇମ୍କେ ଆସୁନ୍, ଏନ୍ତା ଡ୍ୟାମ୍ ଆଗେ ଗାଧଲେ ତ ଆଉ ମଜା ଲାଗ୍ବା ପୁରା। ଚାଲୁନ୍ ଏନ୍ଜୟ କର୍ମା ଆଜି। ସୋ ଗାଇଜ୍, ଆମେ ଗାଧେଇ ପାଧେଇକି ଆସ୍ଲା ପରେ ଆମେ ଏଛେନ୍ ଖାନା ପିନା ସବୁ କର୍ମୁ ଜାଗାରେ, ଯେନ୍ଟା କି ଜାଗାରେ ଭୋଜିର ବ୍ୟବସ୍ଥା କରାଯାଇଛେ, ଯେନ୍ଟା ନିଖିଲ ଘର ଫ୍ୟାମିଲି ଆସିଛନ୍ ଆଉ ତାକର୍ ସମସ୍ତେ ଆସିଛନ୍ ଯେନ୍ଟା ପିକନିକ୍କେ। ତ ଦେଖୁନ୍, ଇ ଜାଗାରେ ଆପଣମାନେ ଯଦି ତିଖାଲି ଡ୍ୟାମ୍ ଆସୁଛନ୍ ବେଲେ ଇ ଜାଗାରେ ଆପଣମାନେ ଭୋଜିର ବି ସୁବିଧା ପାଇପାରବେ। ଇ ଜାଗାକେ ଆସବେ, ଭୋଜି କରବେ। ଦେଖୁନ୍, ବହୁତଟେ ଟୁରିଷ୍ଟ ମାନେ ଆସିଛନ୍, ଯେନ୍ଟା ପିକନିକ୍ ଆସିଛନ୍ ଇ ଜାଗାକେ। ଆଉ ଦେଖୁନ୍, ଆଗେ ଗୁଟେ ବସ୍ ଲାଗିଛେ, ସାଇଡ଼୍ରେ ବୋଲେରୋ ମାନେ ଲାଗିଛେ, ଆଉ ଇଆଡ଼େ ଆସିଛନ୍ ନିଖିଲ ଘର ଫ୍ୟାମିଲି ଆସିଛନ୍ ଗୁଟେ ବୋଲେରୋରେ। ଆଉ ବହୁତ ବଢ଼ିଆ ଜାଗା ଅଛେ ପୁରା, ରହିଛେ ଇ ଜାଗାରେ ତିଖାଲି ଡ୍ୟାମ୍ ସାଇଡ଼୍ରେ। ତିଖାଲି ଡ୍ୟାମ୍ ଯେନ୍ଟା ଇନ୍ଦ୍ର ଡ୍ୟାମ୍ ବି କୁହାଯାଏସି। ଆଉ ଉପରକେ ରହିଛେ ହାଇଟ୍ରେ ପୁରା, ଦେଖୁନ୍ ସେ ଜାଗାରେ ରହିଛେ, ଡ୍ୟାମ୍ ରହିଛେ, ଡ୍ୟାମ୍ରେ ଯେନ୍ଟା, ହଁ, ଇନ୍ଦ୍ରା ଡ୍ୟାମ୍ ଯେନ୍ କୁହାଯାଏସି। ଆଉ ସେନ୍କି ଯାଇକି ବି ଆପଣଙ୍କୁ ଦେଖାମୁ। ଆଉ ଦେଖୁନ୍, ଇଆଡ଼େ ରହିଛନ୍ ନିଖିଲ ରହିଛନ୍, ଆଉ ନିଖିଲ ଘର ଫ୍ୟାମିଲି ତ ସିଆଡ଼େ ଥିଲେ, ଇଆଡ଼େ ନିଖିଲ ରହିଛନ୍। ତ କେନ୍ତା କାଣା କର୍ମା ଉପରେ ଗଲେ, କେନ୍ତା କାଣା ଲାଗୁଛେ ଆସିକିରି? ତ ଆକ୍ଚୁଆଲି କହେମି ବେଲେ ପୁରା ପ୍ରକୃତିରେ ଭରି ହେଇଗଲା ଭଳିଆ ଲାଗୁଛେ, ଯେନ୍ଟା କି ନେଚର୍ର ଗୁଟେ ତାମାନେ ବହୁତ ବଢ଼ିଆ ସୁନ୍ଦର ହେ। କହେମି ବେଲେ ଯେନ୍ଟା କି ଆମର୍ ଯଦି ନୂଆପଡ଼ାର ଯଦି କହେମି ବେଲେ ଏଇଟା ଗୁଟେ ବେଷ୍ଟ ପ୍ଲେସ୍, ଯେନ୍ଟା କି ଆମର୍ ତିଖାଲି ଡ୍ୟାମ୍ ବା ଇନ୍ଦ୍ରା ଡ୍ୟାମ୍ ବୋଲି କୁହାଯାଉଛେ, ଯେନ୍ଟା କି ଆମର୍ ପ୍ରାକୃତିକ ସୌନ୍ଦର୍ଯ୍ୟରେ ଭରି କରି ରହିଛେ। ତ ଯେ ବି ଆସବାର୍ ଲାଗି ଚାହୁଁଛନ୍ ଆସୁନ୍ ଆଉ ଭୋଜି କରୁନ୍ ଆଉ କିଛି ଟାଇମ୍ ସ୍ପେଣ୍ଡ କରି କରି ଯାଉନ୍। ପୁରା, ପୁରା, ପୁରା। ନିଶ୍ଚିତ ପୁରା ଆମର୍ ନୂଆପଡ଼ା ଡିଷ୍ଟ୍ରିକ୍ଟର ଇଏ ହଉଛେ ଗୁଟେ ଫେମସ୍ ଡ୍ୟାମ୍ଟେ କୁହାଯିବା, ଆମର୍ ତିଖାଲି ଡ୍ୟାମ୍। ଆମର୍ ଖାଇବା ରେଡ଼ି, ମଟନ୍, ଚିକେନ୍, ସାଲାଡ, ଡାଲି, ପାପଡ଼, ଖଟା, ଇଆଡ଼େ ଫେର୍ କୋବି ଗୁଟେ ଅଛେ। ଇଆଡ଼େ ନିଖିଲ ରହିଛନ୍, ନିଖିଲର ଗେଟଅପ୍ ଚେଞ୍ଜ। କେତେ ସ୍ପିଡ୍ ଅଛ ତମେ ବୋ, ହେନୁ ସୋନପୁର। ତିଖାଲି ଡ୍ୟାମ୍ର ସାଇଡ଼୍ରେ ଗୁଟେ ସୁନ୍ଦର ପାର୍କ ରହିଛେ। ଆଉ ଦେଖୁନ୍, ବହୁତ ସୁନ୍ଦର ପାର୍କ ଗୁଟେ ରହିଛେ ପୁରା ଏଇ ଜାଗାରେ, ବହୁତ ପର୍ଯ୍ୟଟକ ଆସୁଛନ୍।